ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ପୁନମ୍ ଆଜି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ, ପୁନମ୍ ରେସିପି ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ଆଜି ଗୁଟେ ମୁଇଁ ଫ୍ଲିପକାର୍ଟରୁ ଗୁଟେ ଜିନିଷ ମଗେଇଛେଁ, ତ ସେଟା ଆଜି ଆପଣଙ୍କର ସାଙ୍ଗେ ଅନବକ୍ସିଂ ସେୟାର କରବାର୍ ଚାହୁଁଛେଁ। ଦେଖି ପକଉନ୍ ଟିକେ ମୁଇଁ କାଣା ମଗେଇଛେଁ ଯେ। ଆପଣମାନକେ ବି ଯଦି ଭଲ୍ ଲାଗ୍ବା ବୋଲେ ମଗାବେ। ମୋର୍ କିଚେନ୍ର ଲାଗି କିଛି ସାମାନ ମଗେଇଛେଁ। ଦେଖୁନ୍, ଯଦି ଭଲ୍ ଲାଗ୍ବା ବୋଲେ ଆପଣ ବି ମଗାବେ। ଟିକେ ସାମାନ ମଗେଇଛେଁ, ଦେଖମା କାଣା କାଣା ଆସିଛେ ଯେ। ଆକ୍ଚୁଆଲି କିଚେନ୍ର ଲାଗି ସବୁ ସାମାନ ଭଲ୍ ଲାଗ୍ସି ତ, ଏଥିଲାଗି ଟିକେ ମଗେଇ ଦେଖୁନ୍। ଏଠି ଆସିଯାଇଛେ ଆମର୍ ଦେଖୁନ୍, ମଗେଇଛେଁ, ଦୁଇଟା ଆସିଛେ। ତାପରେ ୱାନ୍, ଟୁ, ଥ୍ରୀ, ଫୋର୍, ଫାଇଭ୍ଟା ଆସିଛେ। ତାପରେ ଦେଖିଦଉନ୍। ଆସିଛେ। କିଛି ମେଜରମେଣ୍ଟ କରି କରି ଯେତେବେଳେ ଆମେ ରେସିପି ବନାସୁଁ, ଯେତେବେଳେ ଆମର୍ କିଛି ଦରକାର ପଡ଼୍ସି, ସେଥିରେ ନାପି କରି ଆମେ ଦେଲେ ଭଲ୍ ନା। ଗୋଟେ କ୍ୱାଣ୍ଟିଟିଟା ଆମର୍ ଠିକ୍ ଜଣା ପଡ଼୍ସି କି ଆମେ କେନ୍ ଜିନିଷଟା କେତେ ଦେଲା, ହେ ହିସାବରେ ଏସବୁ ମଗାଲେ ଭଲ୍। ଏଥିଲାଗି ମଗେଇଛେଁ ଗୁଟେ। ଆପଣମାନକେ ବି ଯଦି ଭଲ୍ ଲାଗ୍ବା, ମୁଇଁ ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଦେଇଦେବି। ଆପଣମାନକେ ବି ଯଦି ଭଲ୍ ଲାଗ୍ବା ହେଲେ ମଗାବେ ସବୁ ଜିନିଷ୍। ମୁଇଁ ଏତ୍କି ଜିନିଷ୍ ମଗେଇଛେଁ, ଦେଖୁନ୍। ଏତ୍କି ସବୁ। ଦେଖଲେ, ମୋର୍ ଫ୍ଲିପକାର୍ଟରୁ ଯେନ୍ଟା ମଗେଇଥିଲି, ମୁଇଁ ଆପଣଙ୍କର ସାଙ୍ଗେ ସେୟାର କଲି। ଆଉ ଯଦି ଆପଣଙ୍କୁ ଭଲ୍ ଲାଗଲା ଏଇ ଜିନିଷ୍ ଯାକ, ହେଲେ ମଗାବେ। ଆଉ ଯଦି ମୋର୍ ଅନବକ୍ସିଂ ସେୟାରଟା ଆପଣମାନଙ୍କୁ ଭଲ୍ ଲାଗଲା, ହେଲେ ମୋର୍ ଚ୍ୟାନେଲ୍କେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ସେୟାର କରିଦେବେ। ରହୁଛି, ବାଏ।